ତ ଆମର ନିଜର୍ ଲାଗି ଏଟା ମେଡିସିନ୍ ଆଇଛେଁ। ହସ୍ପିଟାଲ୍ ନେଇଥିଲି, ହସ୍ପିଟାଲ୍ର ଭିଡ଼ିଓ ଦେଖେଇ ନି ପାରନି। ତ ଏଇଟା ଡକ୍ଟର ମେଡିସିନ୍ ଦେଇଛନ୍। ଆଉ ଇଆଡ଼େ ଅଛି ଟ୍ୟାବଲେଟ୍, ପାରାସିଟାମଲ୍, ଆଣ୍ଟିବାୟୋଟିକ୍ ଆଉ ଟ୍ୟାବଲେଟ୍ ଦିଆହେଇଛି। ତ ଖାମା ଆମର୍ ନନୀକେ। ତ ଇଆଡ଼େ ଆମର ବି ଆମର୍ ନନୀ ଉଷ ପିଇବାର୍ ଲାଗି ଉଷ ବୋଲି ଦଉଛେ। ଟିକେ କମିଗଲାନ ଜର୍। ତ ଇଆଡ଼େ ଆମର୍ ନନୀ ବସିଛେ ଉଷ ପିଇବା, ଟିକେ ଟିକେ ଖାସି ହଉଛେ ଖାଲି। ତ ଏଇଟା ପିଇବା। ଦେଖବେ, ଏଇଟା ମିକ୍ସଚର୍ ରଖିଛେ। ଲୋକ୍ ଯେନ୍ତା ମଦ ପିଇଲେ ଚାଖନା ନି ଖାଏସନ୍, ତ ଆମର୍ ନନୀ ଏଇଟା ଉଷ ପିଇଲେ ମିକ୍ସଚର୍ ଟିକେ କି କାଣା ଟିକେ ନି ଖାଏଲେ ନି ଖାଏ। ତ ଭଲ୍ ତୁଣ୍ ପିତା ଲାଗ୍ସି ବୋଲସି। ତ ଏଇଟା ମିକ୍ସଚର୍ ଆନିଛେ ଚାଖନା। ଆର୍ ଏଇଟା ଉଷ ପିଇବା। ତ ଆମର ଅଭି ଏଇଟା ଉଷ ରେଡି କଲାନ। ଖେଇ ଦେ, ଖେଇ ଦେ, ତୋର୍ ଚାଖନା ଟିକେ ଖେଇ ଦେ, ଖେଇ ଦେ। ତ ଟିକେ କମିଗଲାନ ଜର୍।